ଯେନ୍ ଠାକୁରାଣୀ ମନ୍ଦିରଟା ଦେଖଲ ନାଇଁ କେଁ, ଏଟା ମା କଇଁସା ଦେବୀର ତେରବେଡ଼ା ନ ଅଛେ, ମାନେ ରେଢ଼ାଖୋଲରୁ ଡଇଁଚା ଗଲା ଭିତରେ ଗୁଟେ ଗାଁ ପଡ଼ବା ତେରବେଡ଼ା। ଭାଇ, ତେରବେଡ଼ା ନ ଇ ମନ୍ଦିରଟା ଅଛେ। ଆଉ ଇନ ଗୁଟେ ଖାସ୍ ବାତ୍ ହେଲା କି ଯେନ୍ ଗଞ୍ଜା ମାନେ ଦେଖୁଛ ନାଇଁ କେଁ, ଏଟା କୁକୁଡ଼ା ମାନେ, ଗଞ୍ଜା କୁକୁଡ଼ା ମାନେ ସବୁ ଇଟା ଛଡ଼ା ହେଇଛେ ନ, ମାନେ ମା'ଙ୍କ ନାଁରେ ଯିଏ ଯିଏ ଇଏ କରିଥିଲେ, ମାନେ ଦେମି ବୋଲିକିରି କହିଥିଲେ, ତାପରେ ଏଇଟା ସବୁ ଛାଡ଼ି ଦେଇଛନ୍ ଇନ। କାହାକେ ମରା ନାହିଁ। ଆଉ ଏଇଟା ବହୁତ ମାନସନ୍ ହେଲା, ଇ ଏରିଆରେ କଇଁସା ଦେବୀକେ ବହୁତ ମାନସନ୍। ଫିଲହାଲ ମୁଇଁ ଏଇଟା ଥିଲି ସକାଲୁ ସକାଲୁ ଏଇ ଆଖେ ପାଖେ ହେଲା, ଆଖେ ପାଖେ ଥିଲି। ତ ସକାଲୁ ସକାଲୁ ଏଇଟା ମୁଇଁ ଯାଉଛେ ଟିକେ ମା'ଙ୍କର ଦର୍ଶନ ହେଲା, ଟିକେ ଠିଆ ହେଇକିରି ମୁଇଁ କଲି। କାଁ କରି ବୋଲେ ଭାଇ, ଯଦି ଯାଉଛ, ଇ ବାଟେ ଯାଉଛ, ଇ ଆମର ରେଢ଼ାଖୋଲନୁ, ସରି, ଡଇଁଚାନୁ ଯଦି ରେଢ଼ାଖୋଲ ଯାଉଛ, କଇଁସା ଦେବୀ ଯେନ ପଡ଼ୁଛନ୍, ଟିକେ ଘାଏ ଅଟକିକିରି ଟିକେ ଦର୍ଶନ କରିକି ଯିବାରଟା ହିଁ ଭଲ୍ ଆଏ, ମନକେ ସୁକୁନ ଦେସି। ଇଟା ଗୁଟେ ପଏଣ୍ଟ ଆଏ। ଆଉ ଗୁଟେ ପଏଣ୍ଟ ଆଉ ଦିନ ଦେଖାମି। ଆମର୍ ରେଢ଼ାଖୋଲନୁ କିସିଣ୍ଡା ଗଲା ରାସ୍ତାରେ ଯେନ୍ଟା ଫୁଲକୁସୁମ ହେଇକିରି ଯିବା, ସେ ରାସ୍ତାରେ ଗଲା ବୋଲେ ସେନ ଗୁଟେ ଟର୍ନିଂ ନ ଦେବୀ ଅଛନ୍, ତାମଲବୁଲିଆ ଖୋଲନ। ତାଙ୍କର୍ ବି ଦର୍ଶନ କରବାର ନିହାତି ଆବଶ୍ୟକ ଆଏ। ଯେତେ ଯାହା ଟାଉନ୍ ନ ରୁହନ, ଲେକିନ୍ ଇ ଗାଁ ପରିବେଶ ନୁ ପରିବେଶ ନାଇଁ ହୋ। ଦେଖ, ଚାରିପଟେ ପାହାଡ଼ ହରା ଭରା ଅଛେ। ସେନ ଗୁଟେ ପାହାଡ଼ ଦେଖଉଛେଁ, ଦେଖ, ଆଇଲା ବେଳେ ମୁଇଁ ଦେଖୁଥିଲି, ଇ ଜାଗା ଦେଖ ଭାଇ, ପାହାଡ଼ ଉପରେ ପୁରା କୁହୁଡ଼ି ଖାପିକିରି ଅଛେ ରେ ଭାଇ। ଦେଖବାର୍ ଲାଗି ନାଇଁ କେଁ, ବହୁତ ସୁନ୍ଦର ଲାଗୁଛେ। ଏପଟେ ବି ସୂର୍ଯ୍ୟ ଦେବତା ଏପଟୁ ବାହାରୁଛନ୍, ହରା ଭରା ଅଛେ। ବାକି ସିନ୍ ତ କିଛି ବହୁତ ବଢ଼ିଆ ଆସୁଛେ ଭାଇ। ଫିଲହାଲ ଏନ୍ତା କିଛି ଜାଗା ନ ମୁଇଁ ଠିଆ ହେଇଛେଁ। ଆଉ ଯେନ୍ ଜିନିଷ୍ କେ ଏଛୁନ୍ ଦେଖିକି ଆଇଲି, ସେ ଜିନିଷ୍ର ଏକ୍ସପ୍ଲେନେସନ୍ କରୁଥିଲି। ଆଉ ଗୋଟେ ମେଜର ପଏଣ୍ଟକେ ମୁଇଁ ଇନ କହେମି। ଗୋଟେ ରିଅଲିଟି କଥା କହୁଛେଁ, ଓଡ଼ିଶା କଥା କହୁଛେଁ, ହେଲା। ଭାଇ, ମୋର୍ ଭିଡ଼ିଓ ଥି ମୁଇଁ ଯେନ୍ଟା ଜବ୍ ରିଲେଟେଡ୍ ପକଉଛେଁ, ଏତ୍କି ସାରା କମେଣ୍ଟ ଆସୁଛେ କି ଭାଇ, ଜବ୍ ଲାଗି ଭ୍ୟାକେନ୍ସି କିଛି ଅଛି କି, ଯେକୌଣସି ଭେଣ୍ଡର ଥ୍ରୁରେ ରଖେଇ ଦିଅ ଭାଇ। ଏତେ ସାରା କମେଣ୍ଟ ଆସୁଛେ, ତ ମୁଇଁ ସେ ଜିନିଷ୍କେ ଟାର୍ଗେଟ୍ କରିକିରି ମୁଇଁ ଗୋଟେ ଭିଡ଼ିଓ ପକାମି। ଆଉ ଇ ଭିଡ଼ିଓ ତ ବି କିଛିଟା ହିଣ୍ଟସ୍ ଦଉଛେଁ, ଗୋଟେ ଭିଡ଼ିଓ ପକାମି କି ଭାଇ, ମୁଇଁ ମୋର୍ ତରଫରୁ ଯେତ୍କି ହେବା ମୁଇଁ କହିଦେମି। ମୁଇଁ କିଛିଟା ଲିଙ୍କ୍ ପ୍ରୋଭାଇଡ଼ କରମି, କିଛିଟା ଭେଣ୍ଡରର ନମ୍ବର ପ୍ରୋଭାଇଡ଼ କରମି, ବାକି ତମେ ତମର୍ ଏଫୋର୍ଟସ୍ ଦେଇକିରି ଭାଇ ଜଏନ୍ କରବ। କାଁ କରି ବୋଲେ, ଆଜ୍ ଡେଟ୍ରେ ଦେଖ, କେହି କାହାର ଲାଗି କାମ୍ ଠିକ୍ ନାଇଁ କରିଦିଅନ୍, ହେଲା। ନିଜର୍ ଲୋକମାନେ ହିଁ, ନିଜର୍ ସାଙ୍ଗ ପିଲାମାନେ ବି, ନିଜର୍ ଇଏ ମାନେ କେତେବେଳେ କାମ୍ ପ୍ରୋଭାଇଡ଼ ନାଇଁ କରନ୍। ତ ହେଥିର୍ ଲାଗି ଭାଇ, ଯଦି ତମର୍ ମୋ ଉପରେ ବିଲିଭ୍ ଅଛେ, ତ ମୁଇଁ ମୋର୍ ଆଡ଼ୁ କିଛିଟା ଏଫୋର୍ଟସ୍ ଦେଇପାରମି, ଯେନ୍ଟାକି ତମକେ ଡ୍ୟୁଟି ଖଣ୍ଡେ ମିଲିପାରବା। ଆଉ ମେନ୍ ବେସିକ୍ କଥା ହେଲା କି ମୁଇଁ ମୋର୍ ଆଡ଼ୁ ଯେତ୍କି ବି ଏଫୋର୍ଟସ୍ ପ୍ରୋଭାଇଡ଼ କରମି, ତମେ ସେ ଏଫୋର୍ଟସ୍କେ ଭାଇ ତମେ ହିଁ ନିଜେ ଲାଗୁ କରବ। ମୁଇଁ ତ ମୋର୍ ଆଡ଼ୁ ଯେତ୍କି ହେବା ମୁଇଁ ନମ୍ବର ହଉ, ଯେକୌଣସି ଲିଙ୍କ୍ ହଉ, ଯାହା ବି କିଛି ପ୍ରୋଭାଇଡ଼ କରମି, ବାକି ତମର୍ ଆଡ଼ୁ ତମେ ଏଫୋର୍ଟସ୍ ଦେଇକରି ଭାଇ ତମେ ଜଏନ୍ କରବ। ଆଉ ଏତ୍କି କଥା ହିଁ ଆଏ, ଇଟା ମେନ୍ କଥା। ଆଉ ବହୁତ ସାରା ଭାଇ ଏଇ ଜବ୍ ରିଲେଟେଡ୍ ଲାଗି ମୁଇଁ ଗୋଟେ ସ୍ପେସିଆଲ୍ ଭିଡ଼ିଓ ବନାମି ଦିନେ ଟାଇମ୍ ବାହାର କରିକିରି। ଆଉ ସେନ ହିଁ ଆକ୍ଚୁଆଲି ବୁଝାମି ଯେ ଜିନ୍ଦଲ ପ୍ଲାଣ୍ଟ ଜବ୍, ଭେଣ୍ଡର ଜବ୍, ଆଉ କେନ୍ ଜବ୍ରେ କେନ୍ତା କାଣା ଫାଇଦା, ଆଉ ତମେ କେନ୍ତା ଜଏନ୍ କରିପାରବ, ଯେକୌଣସି ତମର୍ କ୍ୱାଲିଫିକେସନ୍ ଅନୁସାରେ, ତମର୍ କାମ୍ ଅନୁସାରେ, ତମକୁ କାଣା କାମ୍ ଆସୁଛେ, ତମେ କେନ୍ତା ଜଏନ୍ କରିପାରବ ସେ ଅନୁସାରେ। ତ ତେବ୍ ତକ୍ ଲାଗି ଭାଇ ଚ୍ୟାନେଲ୍ରେ ଥ। ଫିଲହାଲ ଲାଗି ଏତ୍କି। ମୁଇଁ ଇଟା ଯାଉଛେଁ, ରେଢ଼ାଖୋଲ ଯିମି, ରେଢ଼ାଖୋଲନୁ ହେଇକିରି ମୁଇଁ ଫେର୍ ଅନୁଗୁଲ ଯିମି। କାଁ କରି ବୋଲେ 9 ବଜେ ଡ୍ୟୁଟି ଅଛେ, ଫିଲହାଲ ଟାଇମ୍ 7 ବାଜଲାନ। ତ ଫିଲହାଲ ଲାଗି ରଖୁଛେଁ, ଫେର୍ ଭେଟା ହେମା ଆଉ ଗୁଟେ ଭ୍ଲଗ୍ରେ। तब तक के लिए ଜୟ ମା ସମଲେଇ।